ଆଜ୍ଞା, ନମସ୍କାର। ନମସ୍କାର। ଆପଣ୍ ନାଁ କାଣା? ମୋର୍ ନାଁ ରାଧାମୋହନ ବିଶ୍ୱାସ। ଗାଁ କେନ୍ଟା? କୁଣ୍ଡାବନ୍ଧ। ପଞ୍ଚାୟତ? କୁଣ୍ଡାବନ୍ଧ ପଞ୍ଚାୟତ। ଆଜ୍ଞା। ଆପଣକେ ଆମର୍ ଯେନ୍ କମ୍ପାନୀର୍ ମେଡିସିନ୍ ଆମେ ଯୋଗାଯୋଗ କଲୁ, ଆପଣ ୟୁଜ୍ କରିଛନ୍? ହଁ। ତ ଆପଣ ସେ ବିଷୟରେ କିଛି କହନ୍, ମେଡିସିନ୍ ବ୍ୟବହାର କଲା ପରେ ଆପଣ କେନ୍ତା ଲାଗୁଛେ, ସେ ବିଷୟରେ ଟିକେ କହନ୍। ନାଇଁ, ମେଡିସିନ୍ଟା ହଉଛେ ଭଲ୍ ମେଡିସିନ୍। ଆପଣଙ୍କର ମେଡିସିନ୍ ଯେନ୍ ଆମେ ବ୍ୟବହାର କଲା ଠାନୁ ଗଛର ପତର୍ ବି ଫାଇନ୍ ରହୁଛେ। ଆଜ୍ଞା। ଗଛ୍ ବି ଠିକ୍ ଅଛେ। ଆଜ୍ଞା। ଆରୁ ଏବେ ବଲ୍ ଧରବାର୍ ହିସାବେ ତ ଅଛେ, ତାର୍ ପଛେ ସେ ନାଇଁ ତ ଜଣା ପଡ଼ବା ତାର୍ ବଲନ। ଆଜ୍ଞା। ସାର୍, କେନ୍ ହିସାବେ ବଲ୍ ରହେବା ଯେ, ଏବର୍ ହିସାବେ କଣ୍ଡିସନ୍ରେ ମେଡିସିନ୍ର ଭଲ୍ ଅଛେ। ଆଜ୍ଞା। ହଁ। ଆଉ ଯେନ୍ ଗୁଣିଆଟା ବି ମାରିଛନ୍ ଆପଣ, ଗୁଣିଆ ମରା ବି? ହଁ, ସେ ଗୁଣିଆଟା ଯେ ମାରଲା ପରେ ଗୁଣିଆଟା କ୍ଲିୟର୍ ହେଇଗଲା। ପ୍ରକୃତ ସେଟା ଗୋଟେ ଭଲ୍ ମେଡିସିନ୍। ଆଜ୍ଞା। ହଁ। ତ ଆପଣ ଯେ ଯାହା ସବୁ ବ୍ୟବହାର କଲେ, ଆମର୍ ମେଡିସିନ୍ ଆପଣକେ ଦେଲୁ, ତ ଆପଣ ସେ ମେଡିସିନ୍ ୟୁଜ୍ କଲା ପରେ ଖୁସି ଅଛନ୍? ହଁ, ମୁଇଁ ଖୁସି ଅଛେ ମେଡିସିନ୍ ୟୁଜ୍ କଲେ। ମକେ ବହୁତ ଖୁସି ଲାଗୁଛେ ମେଡିସିନ୍।